ଜୁହାର, ଜୟ ମା ସମଲେଇ। ଆପଣମାନଙ୍କୁ ସ୍ୱାଗତ ଗୋଟେ ନୂଆ ଭିଡ଼ିଓରେ। ଫାଇନାଲି ଆପଣମାନଙ୍କର ଲାଗି ବହୁତ ବଡ଼ ରିକ୍ରୁଟମେଣ୍ଟ ଆସବାକେ ଯାଉଛେ। 45,000 ପ୍ଲସ୍ ଆପଣଙ୍କର ଭ୍ୟାକେନ୍ସି, ଆପଣମାନଙ୍କର ସ୍କୁଲରେ, ନିଜର ଗାଁ ସ୍କୁଲରେ ନେଇକେ ଭ୍ୟାକେନ୍ସି ଆପଣମାନେ ପାଇପାରବେ। ଇ ଯେନ୍ ରିକ୍ରୁଟମେଣ୍ଟ ଆପଣମାନଙ୍କର ଅଛେ, ଇ ମାସ ସୁଦ୍ଧା ଆପଣମାନଙ୍କୁ ଦେଖବାକେ ମିଳିଯିବା। ମାସର 31 ତାରିଖ ସୁଦ୍ଧା କିମ୍ବା ଆପଣଙ୍କର ସେପ୍ଟେମ୍ବର ମାସରେ ଆପଣଙ୍କର 100% ଇ ଭ୍ୟାକେନ୍ସିଟା ଆସବା। ଭ୍ୟାକେନ୍ସି କେତେ ଆସବା? 45,000 ଆପଣମାନଙ୍କର ଭ୍ୟାକେନ୍ସି ଆସବା। ନିଜର ଗାଁ ସ୍କୁଲରେ ଆପଣମାନେ ଶିଶୁ ସେବିକା ହିସାବେ କାମ କରିପାରବେ। ଡିଟେଲ୍ ଏଲିଜିବିଲିଟି କ୍ରାଇଟେରିଆ ନୋଟିସଟା ଆସିଛେ ଆପଣମାନଙ୍କର, ତ ମୁଇଁ ଡିଟେଲରେ କହୁଛେ, ଭିଡ଼ିଓ ପହଲା ଲାଷ୍ଟ ତକ୍ ଦେଖବେ। କିଛି ବି ଡାଉଟ୍ ଅଛେ ତାହେଲେ ଆପଣମାନେ କମେଣ୍ଟ ବକ୍ସରେ ମତେ ପଚରି ପାରବେ, ହେଲା। ଯେନ୍ ଆପଣମାନଙ୍କର ଏଇଟା ଗାଇଡ଼ଲାଇନଟା ଆସିଛେ ଶିଶୁ ସେବିକାର, ତାର ଅବଜେକ୍ଟ କାଣା? ଅବଜେକ୍ଟ ହେଲା ଆପଣମାନଙ୍କର ହେଲା ନାଇଁ କି ଯେନ୍ ଶିଶୁ ସେବିକା ଆପଣମାନଙ୍କର ଅଛେ, ଯୋଉ ଷ୍ଟ୍ରେନ୍ଥ ଅଛେ ପ୍ରାଇମେରୀ, ଆପଣଙ୍କର primary aided the teacher, schools, classroom management and the supporting the various needed of the young children. ଯୋଉ ଆପଣମାନଙ୍କର ପ୍ରାଇମେରୀ ଟିଚର ମାନେ ଅଛନ୍, ସେମାନଙ୍କର ନାଇକେ ସହାୟତା ଦେବା ଲାଗି ତ ଏଇଟା ଆପଣମାନଙ୍କର କରାଯାଉଛି, ହେଲା। ଏଥିରେ ଆପଣଙ୍କର ପିଲାମାନେ କେତେରୁ କେତେ ନାଇକେ ଆସିପାରିବେ? ଦେଖ, ଅଙ୍ଗନବାଡ଼ି ପିଲାମାନେ ନାଇକେ 6 ବର୍ଷ ହେଲେ ନାଇକେ ଅଙ୍ଗନବାଡ଼ିରୁ ଛାଣୁଛନ୍ ଆଉ ସେମାନେ ଏକ କ୍ଲାସ୍ରେ ନାଁ ଲେଖୁଛନ୍। ଇ ଯେନ୍ 5 ବର୍ଷର ପିଲା, 5 ବର୍ଷ ଯେନ୍ ପିଲାକେ ହେଇଛେ ନାଇକେ, ସେଇ ଅଙ୍ଗନବାଡ଼ିରୁ ଆସିକିନା ଆପଣମାନଙ୍କର ସ୍କୁଲକେ ଆସବେ ସେମାନେ, ପ୍ରି ପ୍ରାଇମେରୀ ଏଜୁକେସନ୍ ଆପଣଙ୍କର ବା ପ୍ରି ପ୍ରାଇମେରୀ ସ୍କୁଲରେ ସେମାନକେ ପଢ଼ାଯିବା। ତ ସେମାନେ ଯେନ୍ମାନକେ 5 ବର୍ଷ ହଉଛେ ନାଇକେ, ସେମାନେ ନାଇକେ 6 ବର୍ଷ ହେବା ତକ୍, ୟାନି କି ଗୋଟେ ବର୍ଷ ସେମାନେ ନାଇକେ ଇନ ସ୍କୁଲରେ ପଢ଼ବେ। ହେଲା, ତ ତାହାର ନାଇକେ ଦେଖା ରେଖା କରବା ଲାଗି ଇଟା ନାଇକେ ଶିଶୁ ସେବିକା ଭ୍ୟାକେନ୍ସିଟା ଆସୁଛେ। 6 କ୍ଲାସ୍ ପଢ଼ଲେ, 6 ବର୍ଷ ହେଲେ ତ ପିଲାମାନେ ଏକ କ୍ଲାସ୍ରେ ନାଁ ଲେଖୁଛନ୍। ତ ଇଟା ହେଲା ନାଇକେ ଗୋଟେ ବର୍ଷ ଟେନ୍ୟୁଅର୍ ହେଲା। ଯେନ୍ ଆପଣଙ୍କର ଡ୍ୟୁଟି କାଣା ଅଛେ? ଏଥି ଡ୍ୟୁଟି ହେଲା ନାଇକେ ଛୋଟିଆ ଛୋଟିଆ ପିଲା ଛୁଆମାନେ ଅଛନ୍, ତ ଏମାନଙ୍କର ଡ୍ୟୁଟି ହେଲା କି ନାଇକେ ଆପଣମାନେ ସେ ପିଲା ଛୁଆ ଯେନ୍ ଆଡ଼େ ଯିବେ, ସ୍କୁଲର ନାଇକେ ଯାହା ଯାହା ସେମାନେ ଆଣିଥିବେ, ଯେନ୍ତା କି ଆପଣମାନଙ୍କର ଭେରିୟସ୍ ଖେଲନା ମାନେ ଆପଣମାନେ ସେ ତାହା ଦେଇପାରବେ। ସେମାନକେ ନାଇକେ ହେଲ୍ପ କରବେ। ଡେଲି ରୁଟିନରେ ସେମାନେ ହାଇଜେନିକ୍ ମେଣ୍ଟେନ୍ କେନ୍ତା କିନା କରବେ ବା ସେମାନେ ଯେତେବେଲେ ନାଇକେ ପରିସ୍ରା ଯିବେ, ଇଆଡ଼େ ସିଆଡ଼େ ଯିବେ ନାଇକେ, ତାହାର ଉପରେ କେବଳ ନଜର ରଖବା ଲାଗି ଆପଣମାନଙ୍କୁ କରାଯାଉଛି। ଯେନ୍ ଭ୍ୟାକେନ୍ସିଟା ଅଛେ ଆପଣଙ୍କୁ 10ରୁ 4 ଆପଣଙ୍କୁ ଦେବାକେ ପଡ଼ବା ଟାଇମ୍, କେ ଯେ ନାଇକେ ସ୍କୁଲ ଟାଇମ୍ ଭିତରେ ହିଁ ଆପଣମାନଙ୍କୁ ନାଇକେ ଇନ 10ରୁ 4 ଦେବାକେ ପଡ଼ବା। ସ୍କୁଲ ଟାଇମ୍ରେ ଯେତେ ବି ଆପଣଙ୍କୁ ଟାଇମ୍ ଲାଗୁଛେ ନାଇକେ ସବୁ ଦେବା। ସେଥିରେ ଆପଣଙ୍କର ଯେନ୍ ବୁକ୍ସ, ଟଏଜ୍ ଇଟା ମାନେ ଆପଣମାନଙ୍କର ଦିଆହେବା। ସେଥିରେ ନାଇକେ ଆପଣମାନଙ୍କ ସେ ପିଲା ଛୁଆମାନକେ ଆପଣମାନେ ଖେଲେଇ ପାରବେ ବା ଆପଣମାନେ ଯାହା ବି ନାଇକେ ନିଡ୍ ଅଛେ ତାହା ପୂରା କରିପାରବେ, ହେଲା। କିଛି ନାଇଁ, ଏଇଟା କେବଳ ଆପଣମାନଙ୍କୁ ନାଇକେ ଛୋଟିଆ ଛୋଟିଆ ତ ପିଲା ଛୁଆମାନେ ରହବେ, ଯେନ୍ମାନକୁ 5 ବର୍ଷରଟା ମାନେ। ଇ ଯେନ୍ ଭ୍ୟାକେନ୍ସିଟା ଆପଣମାନଙ୍କର ସ୍କୁଲରେ କେନ୍ ହିସାବେ ଆପଣମାନଙ୍କର ଏଲିଜିବଲ୍ କରାଯିବା, ଦେଖ, ଇନ ଆପଣମାନଙ୍କର ମେନସନ୍ ଅଛେ। 30ରୁ 100 ଭିତରେ, 30ରୁ 100 ଭିତରେ ନାଇକେ ଯେନ୍ ସ୍କୁଲରେ ପିଲା ଅଛନ୍, ଏଇଟା ହେଲା ମିଶେଇ କରି ଦେଖ, କ୍ଲାସ୍ 1ରୁ କ୍ଲାସ୍ 2ରେ ଯେନ୍ମାନକେ 30ରୁ 100 ଭିତରେ ଅଛନ୍, ସେ ଜାଗାରେ ଗୋଟେ ଭ୍ୟାକେନ୍ସି ଆସବା। ଆଉ ଯେନ୍ ଜାଗାରେ ନାଇକେ 100ରୁ ଉପର ଥିବେ ନାଇକେ, ସେ ଜାଗାରେ ଦୁଇଟା ଭ୍ୟାକେନ୍ସି ଆସବା। ତ 30ରୁ ଆପଣମାନେ 100, 1ରୁ 2 କ୍ଲାସ୍ ଭିତରେ ନାଇକେ ପିଲା ଥିବାର ଅଛେ। ନର୍ମାଲି ତ ଆପଣଙ୍କ ସବୁ ସ୍କୁଲରେ ରହିଯିବା, କାଏଁ ନାଇକେ ଏତେ ପିଲା ଛୁଆ ତ ଅଛନ୍ ନା, ତ 30ରୁ ନାଇକେ 100 ଥିଲେ ନାଇକେ ଗୋଟେ ଭ୍ୟାକେନ୍ସି ଆପଣମାନଙ୍କର ଜାଗାରେ ଦେଖବାକେ ମିଳିଯିବା। ତ ଏଥିରେ ଆପଣମାନଙ୍କର ଯୋଉ ସିଲେକ୍ସନ୍ ମୋଡ଼୍ଟା କେନ୍ ହିସାବେ ରହେବା, ମୋଡ଼୍ ଅଫ୍ ଏଙ୍ଗେଜମେଣ୍ଟ ବା ଆପଣଙ୍କର ସିଲେକ୍ସନ୍ ମୋଡ଼୍ଟା କେନ୍ ହିସାବେ ରହେବା। ଗୋଟେ ଗୋଟେ ଆପଣମାନେ ଜାଣିଥିବେ, ଏବେ ତ ଆପଣଙ୍କ SMC ଯୋଉ କମିଟି ମାନେ କରାଯାଏସି, ଯେନ୍ତା କି ଚେୟାରମ୍ୟାନ୍ ଆପଣମାନଙ୍କର ଅଛନ୍, ତ ସେମାନଙ୍କର କମିଟି ହିସାବେ ଆପଣମାନଙ୍କର ସିଲେକ୍ସନ୍ ହେବା। ଆଉ ଯୋଉ BEO ଅଫିସରୁ ନାଇକେ ଜଣେ ଆସବେ, ହେଡ଼କ୍ୱାର୍ଟର, ଯେନ୍ଟାକି ବ୍ଲକ୍ ଏଜୁକେସନ୍ ଅଫିସର, ସେ ଜାଗାରୁ ବି ଜଣେ ପର୍ସନ୍ ଆସବେ, ଆଉ ସେ ବି ଆପଣଙ୍କୁ ଅବଜେକ୍ଟ କରବେ। ଏଥିରେ ଆପଣଙ୍କ ଇଲିଜିବିଲିଟି କ୍ରାଇଟେରିଆ କାଣା ହେବାର ଅଛେ, ତ ଏବେ ଆମେ ଦେଖିଦେମା। ଏଇଟା ତ ଆପଣମାନେ ଜାଣିଗଲେ କେନ୍ ହିସାବେ ସିଲେକ୍ସନ୍ ହେବା। ତ ଆପଣଙ୍କର SMC କମିଟିର ମେମ୍ବର ହିସାବେ ସିଲେକ୍ସନ୍ ହେବା ଆପଣମାନଙ୍କର, ଯେନ୍ଟାକି ସେମାନେ ସିଲେକ୍ଟ କରବେ କିଛି ଜଣ ନେଇକରି, ଆର୍ BEO ଅଫିସରୁ ବି ନାଇକେ ଜଣେ ଥିବେ, ହେଲା। ଇଲିଜିବିଲିଟି କ୍ରାଇଟେରିଆ ଆପଣଙ୍କର କାଣା ହେଉଥିବାର ଅଛେ? ବର୍ତ୍ତମାନ ତ ଆପଣମାନେ ଜଣେ ଇଣ୍ଡିଆର ସିଟିଜେନ୍ ହେଉଥିବେ। 18ରୁ ଆପଣମାନଙ୍କର ନାଇକେ 1 ଏପ୍ରିଲ, ତ 18 ବର୍ଷରୁ ଆପଣଙ୍କୁ 45 ବର୍ଷ ହେଉଥିବାର ଅଛେ। 1 ଏପ୍ରିଲ ଅନୁସାରେ ଆପଣଙ୍କ 18ରୁ 45 ବର୍ଷ ଆପଣଙ୍କର ହେଉଥିବାର ଅଛେ। ଆପଣମାନେ ନାଇକେ ସେ ଜାଗା ରେସିଡେଣ୍ଟ ହେଇଥିବେ, ସେ ୱାର୍ଡ଼ର ଜଣେ ମେମ୍ବର ହେଇଥିବେ, ଦେନ୍ ଆପଣମାନେ ସେ ଜାଗାରେ ହିଁ ଚାକିରି ପାଇବେ। ଲେକିନ୍ ଅଲଗା ଜାଗାର ଟାମାନକେ ଇନ ଆପଣମାନଙ୍କର ନେଇ ଦିଆଯାଏ। କେବଳ ଆପଣମାନେ ନିଜର ଗାଁର ଅଛନ୍, ନିଜର ଗାଁରେ ତ ଏମିତିକି ନା ଆପଣଙ୍କର ଯିଏ ବି ଶିଖିଥିବେ, ତ ନିଜର ଗାଁର ହିଁ ଲୋକ୍ ଆପଣମାନେ ପାଇପାରିବେ ନିଜର ପାଖର ସ୍କୁଲରେ, ହେଲା। ସେ ନାଇକେ ଫିଜିକାଲି, ମେଣ୍ଟାଲି ନାଇକେ ତାକର କଣ୍ଡିସନ୍ ଠିକ୍ ଥିବାର ଅଛେ। ଡ୍ୟୁଟିଜ୍ ତ ଆପଣମାନେ ଜାଣିଗଲେ କାଣା କରବାର ଅଛେ। ଏବେ ଆପଣମାନଙ୍କର ଆଉ କିଛି କାଣା ଅଛେ ନାଇକେ କହିଦେଉଛେଁ। ବସ୍ ଏତ୍କି ହିଁ ଆପଣମାନଙ୍କର ଥିଲା। ତ କେନ୍ ହିସାବେ ଆପଣମାନେ ଚାକିରି ପାଇବେ, କାଣା କରବେ ନାଇଁ କି ସବୁ କହିଦେଲି। ନୋଟିସ୍ ଯାହା ଥିଲା, ଇ ନୋଟିସ୍ଟା ମୁଇଁ ଦେଇଦେଇଛେ ଟେଲିଗ୍ରାମରେ। ଯଦି ପଢ଼ବାକେ ଚାହୁଁଛ, ତାହେଲେ ଟେଲିଗ୍ରାମରେ ଜଏନ୍ ହେବେ ଆଉ ନାଇକେ ନୋଟିସ୍ଟା ନେଇଯିବେ। Thank you.